ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ଆଶା କରୁଛେଁ ଫ୍ରେଣ୍ଡ, ତମେ ମାନେ ସଭେ ଭଲରେ ଥିବ ଆଉ ଆମେ ବି ଭଲରେ ଅଛୁଁ। ତ ଫ୍ରେଣ୍ଡ, ଆଜି ହଉଛେ ଶନିବାର, ଆଉ ଆଜି ଦିନେ ବଜାର ଯାଇଥିଲି। ଆଉ ବଜାରରେ କାଣା ହେଲା ଜାନିଛନ୍ ଆଜ୍ଞା? ବଜାରରେ ଯେତେବେଲେ ପାତଲ୍ଘଣ୍ଟା ଘିନଲି, ପାତଲ୍ଘଣ୍ଟା ଘିନଲା ବେଲକେ ଗୁଟେ ଭାଇଟେ ଥିଲେ ପାଖେ। ସେ ଭାଇ କହିଲେ ଯେ, "ଦାଦା, ପାତଲ୍ଘଣ୍ଟା କେତେ?" ବୋଲିକି ପଚରାଲେ। ଯେତେବେଲେ ପଚରାଲେ, ସେ ପାତଲ୍ଘଣ୍ଟା ବାଲା ବଏଲା, "ପାତଲ୍ଘଣ୍ଟା 50 ଟଙ୍କା ଅଛେ ଭାଇ" ବଏଲା। ଯେତେବେଲେ 50 ଟଙ୍କା ଅଛେ ବୋଲିକି ଯେତେବେଲେ କହିନେଲା, ସେ ପିଲା ବଏଲା, "ମୁଇଁ ଆଉଛେଁ ଟିକେ ଇଆଡ଼ୁ ଦାଦା" ବଏଲା, ଆର୍ ସେ ପଲାଲା। ସେ ଯେତେବେଲେ ପଲାଲା, ତାର୍ ପରେ ମୁଇଁ ସେନ ଥିଲି, ସେ ପାଖେ ଯେ, 50 ଟଙ୍କା ବୋଲିକି ଯେତେବେଲେ ସେ କହିଲେ କି, ତାର୍ ମୁଇଁ ବଏଲି, "ମୁଇଁ 2 କେଜି ନେମି, କେତେ ଟଙ୍କା ନେବ?" ବଏଲି। ସେ ବଏଲେ କିନି, "ଯଦି 2 କେଜି ନେବ ବଏଲେ, 5 ଟଙ୍କା କାଟିକରି ଦେବ" ବଏଲା। ଠିକ୍ ଅଛେ, ମୁଇଁ ନେମି ସିନେ ବଏଲି, ଆର୍ ବାଛଲି। ଯେତେବେଲେ ବାଛଲି, ବାଛଲା ପରେ ତାର୍ ପରେ ଦେଖଲି ଯେ ସେନ ସବୁ ମାନେ କୁହା, ପଚା ସଢ଼ା ଏନ୍ତାଟା ଥିଲା। ତାର୍ ପରେ ସେଟା ଦେଖିଦେଲି ଆର୍ ବଏଲି, "ଓହୋ, ଇଟାକେ ତୁମେ ମାନେ 45 ଟଙ୍କା ବୋଲୁଛ କେଜି?" ବଏଲି। "ନାଇଁ, ଯଦି ଆହୁରି କମ୍ କରବ ବଏଲେ ମୁଇଁ ନେମି 2 କେଜି" ବଏଲି। ଆହୁରି ବଏଲେ ତଥାପି ମୁଇଁ ମାଗଲି, "30 ଟଙ୍କା ଦେବ କେଁ?" ବଏଲି ଯେ, ଠିକ୍ ଅଛେ। ତାମାନେ ଘୁଇଁଚ୍ ଘାଇଁଚ୍ କଲା, ଆରୁ ପଛେ "ହଁ, ଠିକ୍ ଅଛେ ସିନେ, ବାଛ" ବଏଲା। ବାଛ ବଏଲା ବେଲେ ଯେତେବେଲେ ମୁଇଁ ବାଛଲି, ବାଛଲି କି ତାର୍ ପରେ ଟିକେ ଭଲ୍ ଭଲ୍ ଟାନ୍ ଟାନ୍ ଦେଖି ଦେଖି ବାଛଲି। ଯେତେବେଲେ ଟାନ୍ ଟାନ୍ ଦେଖିକରି ବାଛଲି, ବାଛୁନ୍ ବାଛୁନ୍ ମୁଇଁ 2 କେଜି ବାଛି ନେଲି। ବାଛି ନେଲା ପରେ ଦେଲା ଓଜନ କରିକିରି। ଓଜନ କରିକିରି ଯେତେବେଲେ ଦେଲା, ତାର୍ ପରେ ସେ ତାର୍ ତରାଜୁଟା ନାଇଁ ଥିସି କେଁ, ଯେନ୍ କେଜି ତକଡ଼ି ବୋଲୁଛୁଁ, ସେଟା ଏନ୍ତା ଓଜନ କଲା। ଓଜନ କଲା ବେଲକେ ସବୁବେଲେ ମାନେ ଟିକେ, ଯେନ୍ ଆଡ଼େ ତାମାନେ ପାତଲ୍ଘଣ୍ଟା ଦେଇଛୁ, ସିଆଡ଼କେ ଅତକା ଟିକେ ହେବାର୍ କଥା କିନି, ନାଇଁ, ସେ ପୁରା ବରାବର୍ ରଖୁଥିଲା। ଯେତେବେଲେ ମୁଇଁ ଆଏଲି, ଦେଖ ବଏଲି, ଶୁନ, ଯଦି ପାତଲ୍ଘଣ୍ଟା 2 କେଜିନୁ କମ୍ ବାହାରଲା ବଏଲେ ପଏସା ନାଇଁ ଦିଏଁ, ଦେଖ ବଏଲି। ଯେ ତାମାନେ ବଏଲା, ପାତଲ୍ଘଣ୍ଟା ବାଲା ବଏଲା, "ହଁ, ହଁ, ନାଇଁ ଦେବ ଯ" ବଏଲା। "ଠିକ୍ ଅଛେ ତ ତମର୍ ତରାଜୁ?" ବଏଲି। "ଠିକ୍ ଅଛେ ତ ତମର୍ କେଜି ତକଡ଼ି ବଟକରା?" ବଏଲି ଯେ, "ହଁ, ଠିକ୍ ଅଛେ" ବଏଲା। ଯେତେବେଲେ ତାମାନେ ଓଜନ କରିକିରି ଦେଲା, ଠିକ୍ ଅଛେ ବଏଲି, ଧରିକିରି ଆନଲି। ଆରୁ ଗୁଟେ ପାଖର୍ ବାଲା, ସେ ଆମର୍ ଯେନ୍ କମ୍ପ୍ୟୁଟର ବାଲା ନାଇଁ ଆଉଛେ କେଁ, ସେଥୁ ମୁଇଁ ଜୁଖେଇ ବଏଲି। ଜୁଖେଇ ବଏଲି ବେଲେ ସେଥୁ ମିନିମମ୍ 10 ଗ୍ରାମ, 10-15 ଗ୍ରାମ ଯାକ କମ୍ ଥିଲା। ବେଲେ ସେ ତାକୁ ବଏଲି, "ଏ ଦେଖ, ଏ ଦେଖ, କେତେ ଅଛେ ଦେଖ ଦାଦା" ବଏଲି। ବେଲେ ସେ ବଏଲା, "ହେନ୍ତା ଟିକେ ଅଛେ ରହେସି ନ ହୋ" ବଏଲା। ବେଲେ ଦେଖ ବଏଲି, ଆର୍ 5 ଟଙ୍କା ନାଇଁ ଦିଏଁ ତମକୁ ବଏଲି। 5 ଟଙ୍କା ଜାଗାରେ 10 ଟଙ୍କା କାଟିଦେଲି, ବୁଝଲେ କି ନି? 10 ଟଙ୍କା କାଟିଦେଲି ଆର୍ ତାପରେ ସେ ପାତଲ୍ଘଣ୍ଟା ଧରଲି, ଆରୁ "ଦିଅ, ଦିଅ, ଆର୍ ପାଞ୍ଚଟି ଦିଅ, ଆର୍ ପାଞ୍ଚଟି ଦିଅ" ବୋଲିକିରି କହୁଥିଲେ। ଧରଲି, ଆର୍ ନା ହୁଏ ବଏଲି, ଆର୍ ତାପରେ ଧରଲି, ପାତଲ୍ଘଣ୍ଟା ଧରିକିରି ଆସ୍ଲି। ଆସ୍ଲି ବେଲକେ ଘରକେ ଆଇଲି, ଆମର୍ ଘରର୍ ଲୋକ୍ ବଏଲେ, "ଇଟା କେଁ ପାତଲ୍ଘଣ୍ଟା ଆନିଛ, ସବୁ ପଚା ସଢ଼ାଟା ଅଛେ" ବଏଲେ। ତାର ହବ, ଭଲ୍ଟା ଥିଲେ ତ ଆନବ, ଭଲ୍ଟା ନାଇଁ ଥିଲେ କେନୁ ଆନବ? ତ ଭଲ୍ଟା ଯେତେବେଲେ ଖୁଜୁଲି, କାହିଁ ନାଇଁ ପାଇଲି ବେଲେ ତ ସେନ୍ତା କରି ତ ଆନବାର୍କେ ପଡ଼ବା ନା। ତ ତାହେଲେ ସେଥିର୍ଲାଗି ଘରର୍ ଲୋକ୍ ବଏଲେ, ବହୁତ ମାନିଲେ, ଭଲ୍ଟା ଆନିଥିତ ବଏଲେ ଠିକ୍ ହେଇଥିତା, 4 ଦିନ୍ 8 ଦିନ୍ ଯାଇଥିତା ବଏଲେ। ତ ମୁଇଁ ତ ଯେନ୍ଟା ଆନିଛେଁ, ଆନିଛେଁ, ଆର୍ କାଁ କର୍ମି? ବେଲେ ଶୁନ ବଏଲି, ଏତକର୍ ମୁଇଁ ନାଇଁ ଯାଏ, ତମେ ଯିବ ବଜାର୍। କାଏଁଥିର୍ ବେଲେ ମୁଇଁ ନୁର୍ଲି ଭାଇ ନାଇଁ ପାଇଲି, ନାଇଁ ପାଇଲି ବେଲେ ଲାଷ୍ଟ୍‌କେ ଯେନ୍ଟା ପାଇଲି ତ ଧରିକିରି ଆଇଲି, ବେଲେ ସେଟା ମୋର୍ କାଏଁ ଦୋଷ୍ ଅଛେ ବଏଲି। ହେନ୍ତା ହେଲେ ଘରର୍ ଲୋକ୍ ବଏଲେ, କାଁ ବଏଲେ ଜାନିଛ? ଘରର୍ ଲୋକ୍ ବଏଲେ, ହଁ, ଯଦି ତମକୁ ତାର୍ ମାନେ ଖୁଜଲ ନାଇଁ ମିଲଲା, ପଲେଇ ଆଇଥିତ ଆରେ ବଜାର୍ କି ଦୁକାନୁ ଆନିଥିତା ବଏଲେ। ତ ଏଟା ସତ୍ କଥା କେଁ ଆଜ୍ଞା, ଯେ ଏକ୍ଚୁଆଲି ଦେଖ, ଘିନି ଗଲେ ବି ମଲ, ଘିନି ନାଇଁ ଗଲେ ବି ମଲ। କାଏଁଥିର୍ ଲାଗି, ଘିନି ଗଲେ ଯେ କେତେ କଥା କହେବେ, ଆର୍ ଘିନି କରି ଯଦି ଆନଲ ଘରକେ ତ ଭଲ୍ ଭଲ୍ ଜିନିଷ୍। ଯଦି ଟିକେ ଖରାପ୍ ବାହାରଲା, ମାନେ ପଚା ସଢ଼ା ବାହାରଲା, ବେଲେ ଘରେ ବି କେତେ କଥା ଶୁନବ। ବେଲେ ଦେଖୁଛ, ଆଜିକାଲି ଦୁନିଆ ତାର୍ ମାନେ କେନ୍ତା ହିସାବେ ଚଲୁଛେ, ହେଁ? ତ ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍‌ଟେ କରବେ, ଆଉ ଚ୍ୟାନେଲ୍‌କେ ଯେନ୍ ମାନେ ପହଲା ଆଇଥିବେ, ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ତ ଆସୁନ୍ ଦର୍ଶକ ବନ୍ଧୁ, ଫେର୍ ଗୁଟେ ନୂଆ ଭ୍ଲଗ୍, ମାନେ ଫେର୍ ଗୁଟେ, ହଁ, ଭିଡ଼ିଓଟେ ଆପଣମାନଙ୍କର ଲାଗି ନେଇକିରି ଆସ୍ମା। ସେତେବେଲ୍ ଯାଏ, ବାଏ।